ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ଇଭିନିଂ। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍‌ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ, ଖୁସ୍ ଥିବେ, ସ୍ୱସ୍ଥ ଥିବେ, ମସ୍ତ ଥିବେ। ଆମେ ବି ବହୁତ ବଢ଼ିଆରେ ଅଛୁଁ। ଆଉ ଏଇଟା ହେଲା ଇଭିନିଂର ଟାଇମ୍, ଆଉ ମୁଇଁ ଆଜି ଭିଡ଼ିଓ ଷ୍ଟାର୍ଟ କରିଛେଁ ସନ୍ଧ୍ୟା ଟାଇମ୍‌ରେ। ଆଉ ଟାଇମ୍ ହେଇଗଲାନ 6। କିଛି ନାସ୍ତା ପତର ବନାବନି ନାଇଁ ହେତାଲି। ଆଉ ମୁଇଁ କାଣା କାଣା କରମି ଯେ ଆପଣମାନଙ୍କ ସାଙ୍ଗେ ସେୟାର କରମି, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ ରଖୁନ୍। ଆଜିର ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଫ୍ରେଣ୍ଡସ୍, ମୁଇଁ ଏହାନି କାଣା ନାସ୍ତା ବନାମି ଯେ ଆପଣଙ୍କ ସାଙ୍ଗେ ସେୟାର କରମି, ଆଉ ଆଗକେ ଆଗକେ ବି କାଣା ସବୁ କରମି ଯେ ଆପଣଙ୍କ ସାଙ୍ଗେ ସେୟାର କରମି। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ ରଖୁନ୍। ତ ଏହାନି ବନାମା ନାସ୍ତାରେ, ମାନେ କିଛି ବି ମୁଇଁ କିଛି ନୁହେଁ ଭାବେ, ମାନେ ଜାଣା ବି ବନାମି ହଠାତ୍ ବନାମି, ଆଉ ଯାହା ବି ବନାମି ଆପଣଙ୍କ ସାଙ୍ଗେ ସେୟାର କରମି। ତ ଠିକ୍ ଅଛେ, ଯିମା ବନାମା। ତ ଷ୍ଟାର୍ଟ କର୍ମା ଏହାନି ନାସ୍ତାରେ ମୁଇଁ କାଣା ବନଉଛେଁ ଯେ। ଦେଖୁନ୍, ଗ୍ରାଇଣ୍ଡିଙ୍ଗ ଜାର୍‌ରେ ଦେଖୁନ୍, ସୁଜି ଏଇଟା। ସୁଜି ଗୁଟେ ଗିନା ଆଉ ମୁଢ଼ି ଦେଇନେମା ଆଉ ଏଟାକେ ଏହାନି ଗ୍ରାଇଣ୍ଡିଙ୍ଗ କରିନେମା। ଠିକ୍ ଅଛେ, ଏଟାକେ ଫାର୍ଷ୍ଟ ମୁଇଁ ଗ୍ରାଇଣ୍ଡିଙ୍ଗ କରିନେସି। ଦେଖୁନ୍, ଏବେ ହେଇଯାଇଛେ ରେଡି। ତ ଦେଖୁନ୍, ଏଟା ଗ୍ରାଇଣ୍ଡିଙ୍ଗ କରିନେଲିନ ମୁଇଁ। ଆଉ ଏଟା ପୁରା ମାନେ ଦର ଦର ଖେଣିଆ କରବେ, ହେନ୍ତା ମାନେ ଟିକେ ଖଦରା ଥିଲେ ଭଲ୍ ହେସି, ପୁରା ଯଦି ପାଲିସ୍ କରିନେବେ ବେଲେ ଭଲ୍ ନାଇଁ ହେସି। ତ ଦେଖୁନ୍ ଏଟା, ତାପରେ ଏଟାକେ ଗୁଲମା ଇହାନି। ଦେଖୁନ୍, ଏଟା ନେଇଛେ ମୁଇଁ ଗୁରସ୍, ଦହି ଦେଲେ ବି ଭଲ୍ ଲାଗ୍‌ସି, ବାକି ଦହି ନଥାଇ ତ ମୋର୍ ପାଖେ ଗୁରସ୍ ଥିଲା, ମୁଇଁ ଗୁରସ୍‌ରେ ହିଁ ଏଟାକେ ଗୁଲି ନଉଛେ। ଦେଖୁନ୍, ମତେ ପାଏନ୍ ଦେବାର୍ ନାଇଁ ପଡ଼ଲା, ପୁରା ବଡ଼୍ ଗିନାରେ ଗିନେ ଗୁରସ୍ ମୁଇଁ ଦେଇ ଦେଇଛେଁ। ଏଟାକେ ଭଲ୍ ଭାବେ ଏନ୍ତା ମିଶେଇ ନେମା। ଦେଖୁନ୍, ଭଲ୍ ଭାବେ ମିଶେଇ ନେମା ଏନ୍ତା। ଆଉ ଦେଖୁନ୍, ଏହାନି ରେଡି ହେଇଗଲାନ। ତ ଏଥି ଦେନେମା ଭେଜିଟେବୁଲ୍, ଯେତ୍‌କି ବି ଭେଜିଟେବୁଲ୍ ଥିବା ସବୁ ଦେଲେ ଚଲସି, ବାକି ମୋର୍‌ନ ବେଶୀ କିଛି ନାଇଁ ଥାଇ। ଦେଖୁନ୍, କଞ୍ଚା ମିର୍ଚା, ପିଆଜ୍, ଟମାଟର୍, ଆଲୁ ଗୁଟେ ଥିଲା, ତ ମୁଇଁ ଦେଇ ଦେଇଛେଁ। ଆଉ ଏଥି ଯଦି ଦେବେ, ପତରକୁବି, ଗାଜର୍ ଦେଲେ ବି ଭଲ୍ ଲାଗ୍‌ସି। ବାକି ମେନଲି ଗାଜର୍ ଆଉ ମାନେ କ୍ୟାପ୍ସିକମ୍ ଦେଲେ ବେଶୀ ଭଲ୍ ଲାଗ୍‌ସି। ବାକି ମୋର୍ ପାଖେ ନାଇଁ ଥାଇ ଯେ ମୁଇଁ ନାଇଁ ଦେଲି, ମୋର୍ ପାଖେ ଯେତ୍‌କି ଥିଲା ମୁଇଁ ସେତ୍‌କି ଭେଜିଟେବୁଲ୍ ଦେଇଛେଁ। ତାହାନି ଦେଇନେମା ନୁନ୍ ଆଉ ଭଲ୍ ଭାବେ ଏଟାକେ ଗୁଲି ନେମା। ଦେଖୁନ୍, ତ ମୁଇଁ ଫାର୍ଷ୍ଟ ଟାଇମ୍ ବି ବନାଲି, ଭାବଲି ଏନ୍ତା ବନାସି, କେନ୍ତା ଲାଗ୍‌ବା ବୋଲି। ଆଉ ମୋର୍ ପାଖେ ହେନ୍ତେ ବି ବହୁତ୍ କମ୍ ଥିଲା ସୁଜି, ତ ମୁଇଁ ହେଥିର୍ ଲାଗି ମୁଢ଼ି ଟିକେ ମିଶେଇ ନେଲି ଆଉ ଗ୍ରାଇଣ୍ଡିଙ୍ଗ କରିନେଇଛେଁ, ଯେନ୍ତା ଗୁଟେ ପାଉଡର୍ ବନେଇନେଲି ଆଉ ହେଟାକେ ଗୁଲି କରି ବନଉଛେଁ। ତ ଦେଖୁନ୍, ତାପରେ ଦେଖୁନ୍, ଟିକେ ମୋଟା କଡ଼େଇଟେ ବସେଇ ଦେଇଛେଁ, ଆଉ ଟିକେ ଜିରା, ଟିକେ ସୋରଷ ଦେଇଦେଲିନ ତେଲ୍ ଦେଇକି। ଦେଖୁନ୍, ପରଝିଲା ଟାଇପ୍‌ର। ଆଉ ଏଥି ଯେନ୍ ପିଠଉଟା ଯେନ୍ ହେଇଛେ, ଯେନ୍ ଗୁଲିକୁ ରଖା ହେଇଛେ, ସେଟାକେ 2 ଚାମଚ ହେନ୍ତା ଦେଇନେମା ଦୁଇ ଡୁଆ, ଆଉ ଟିକେ ଢାପି ନେମା, ଯେନ୍ତା କି ଚକେଲ୍ ପିଠା କରାଯାଏସି ଏନ୍ତା। ତାୱାଥି କଲେ ବି ହେସି, ବାକି ମୁଇଁ କଡ଼େଇରେ କରିଛେଁ। ଏହାନି ହେଇଗଲାନ, ତ ଦେଖମା, ପୁରା ନରମ୍ ବେଲେ ପୁରା ନରମ୍ ହେଇଥିଲା, ବହୁତ ବଢ଼ିଆ ହେଇଥିଲା। ଦେଖୁନ୍, ଏହାନି ଉଲ୍ଟେ ପୁଲ୍ଟେ କରି ଏନ୍ତାକି ଦୁଇ ତିନି ଥର ଉଲ୍ଟେଇ ନେଲି, ବହୁତ ବଢ଼ିଆ ହେଇଛେ। ଆଉ ପୁରା ଲାଲ୍ ଲାଲ୍ ହେଇଛେ, ମସ୍ତ ହେଇଛେ, ପୁରା ନରମ୍ ବେଲେ ପୁରା ନରମ୍ ହେଇଛେ। ତ ପୁରା ମାନେ ଉଲ୍ଟେଇ ବି ନାଇଁ ହଉଥିଲା, ଭାଙ୍ଗି ଯାଉଥିଲା, ଭଲ୍ ମାନେ ବହୁତ ବଢ଼ିଆ ବି ହେଇଥିଲା। ତ ଦେଖୁନ୍, ଏହାନି ଏଟା ହେଇଗଲାନ, ମୋ ପାଖୁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଟିକେ ଜଷ୍ଟ ଭାଙ୍ଗିଗଲା, ବାକି ତାୱାରେ କଲେ ବେଶୀ ଭଲ୍ ହେବା ବୋଧେ, ଏଟା ମୁଇଁ କଡ଼େଇରେ କରିଛେଁ। ଦେଖୁନ୍, ବହୁତ ସୁନ୍ଦର ଦିଶୁଥିଲା, ବହୁତ ବଢ଼ିଆ ବି ଲାଗୁଥିଲା। ତ ଏହାନି ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଏହାନି ବନେଇ ସାରିଲିନ ଆଉ ବହୁତ ବଢ଼ିଆ ହେଇଛେ। ଫାର୍ଷ୍ଟ ଟାଇମ୍ ବନାଲି ଆଉ ମୁଇଁ ହେନ୍ତା ମାନେ କେନ୍ସନ ଦେଖିକରି କି କେନ୍ତା ଏନ୍ତା ଶିଖିକରି ନା ବନେଇ, ମାନେ ଏନ୍ତା ଭାବିକରି ବନାଲି କେନ୍ତା ଲାଗ୍‌ବା ଦେଖମା ବୋଲି। ବହୁତ ଗରମ ଲାଗୁଛେ ଦେଖୁନ୍। ଆଉ ଦେଖୁନ୍, ପୁରା ହେଇଯାଇଛେ ରେଡି। ଛୋଟ୍ ଛୋଟ୍ କଲେ ବି ଭଲ୍ ହେସି, ବାକି ମୁଇଁ ଚକେଲ୍ ଟାଇପ୍‌ର ଟିକେ ବଡ଼ ବଡ଼ କରିନେଇଛେଁ। ବହୁତ ସଫ୍ଟ ଅଛେ ଆଉ ବହୁତ ବଢ଼ିଆ ହେଇଛେ ଦେଖୁନ୍। ତ ଖାଇଲେ ଜଣା ପଡ଼ବା କେନ୍ତା ଲାଗ୍‌ବା ଯେ। ଇଆଡ଼େ ଚା ବି ଦେଖୁନ୍ ହେଇଗଲାନ। ତ ଆମେ ଖାଇଦେସୁଁ ଆଉ ଖାଇସାରିଲେ ଫେର୍ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ତ ଦେଖୁନ୍, ହାନି ଆମେ ନାସ୍ତା କର୍ମୁ। ଖାଇ ଦେଖ କେନ୍ତା ଲାଗୁଛେ ଯେ ବତାବ। ନୂଆ, ଆମର୍ ଲାଗି ନୂଆ ଏ, ମୁଇଁ ଫାର୍ଷ୍ଟ କରିଛେଁ। ଭାବଲି କାଣା ନାସ୍ତା ବନାମି, ବହୁତ ଜୋର ଭୋକ୍ ଲାଗୁଥିଲା, ସମକୁ ଭୋକ୍ ଲାଗୁଥିଲା ଭାତ, ତ କାଣା ବନାମି, କାଣା ବନାମି ଭାବଲି ଆଉ ଏନ୍ତାକା ବନେଇ ଦେଇଛେଁ। ମୁଇଁ ବ୍ୟାକ୍ କ୍ୟାମେରା କରିକି ଦେଖେଇ ଦେଉଛେଁ ରୁହ। ତ ଦେଖୁନ୍, ଇଟା ଚା ଆଉ ପିଠା ମସ୍ତ ହେଇଛେ, ଦେଖୁନ୍। ବହୁତ ବଢ଼ିଆ ହେଇଛେ। ତ ଏହାନି କର୍ମା ନାସ୍ତା ଆଉ ନିନି ଖାଇବାର୍ ଲାଗି ପୁରା ଏ ହେଇଗଲା ନା ବେଟା। ହଉ, ଚલો ଷ୍ଟାର୍ଟ। ତ ଫ୍ରେଣ୍ଡସ୍, ଦେଖୁନ୍, ହାନି ଆମେ ଖାଇ ଖୁଆ ସାରିଲୁନ। ଆଉ କେନ୍ତା ଲାଗଲା ନିନି ବତାମା। ନିନି, କେନ୍ତା ଲାଗଲା? ବଢ଼ିଆ ଲାଗଲା ପୁରା। ମସ୍ତ ଲାଗଲା ନାଇଁ? ବଢ଼ିଆ ଲାଗଲା। ତମେ ଟିକେ କହିଦିଅ, କେନ୍ତା ଲାଗଲା ଯେ? ମସ୍ତ ଲାଗଲା। ତ ବହୁତ ବଢ଼ିଆ ଲାଗଲା। ଆଉ ଆହାନି ଖାଇ ସାରିଛେ ନିନି, ଫିର୍ ଭି ଦେଖୁନ୍, ତ ବାପା ପାଖୁ ପଇସା ନେଇଛେ। କାଣା ଘିନବା କି ଏନେ ଆବାଜ ହସୁଛେ ଦେଖୁନ୍। ଏମାନେ ରାତି ଅଧରାତି ବି ନାଇଁ, ଏମାନେ ଦୁକାନ ଯାକ ଘିନବାର ଆଦତ ନାଇଁ ଗଲା ଦେଖ। ଟାଇମ୍ ହେଲାନ କେତେ ହେଲା? 7:30, 8 ବାଜିବା 20 ମିନିଟ୍ ଅଛି ହବ। ହେଁ, ଆଉ ଆମେ ଇହାନି ଦୁଇ ଜଣଙ୍କ କଥା ହେଇଛି। ହେଁ, ଇ ଦୁଇ ଜଣ ପଇସା ଧରିକି ଆନି କାଣା କୁରକୁରେ ଫୁରକୁରେ କାଣା ଘିନବେ ଆଉ ଭୋଜି କରବେ ହାନି ରାତି 8 ବଜେ ତକ। ଠିକ୍ ଅଛେ, ତ ଠିକ୍ ଅଛେ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ରାତ୍ରରେ ଖାନା କାଣା ବନାମି ଯେ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ଆମର୍ ନିନି ଆଜି ଅଟା ଚିଟକୁଛେ, ଦେଖୁନ୍। ନାଇଁ ଜାନଲୁ ନା? ତାର୍ ବାପା ବତଉଛନ୍, ଆଉ ନିନି ଅଟା ଚିଟକୁଛେ। ତ ଦେଖୁନ୍, ହେଇଗଲା ଅଟା ଚିଟକିବା, ହେଲା ନିନି? ହଁ, ହେଲାନ। ଦେଖମା। ଟିକେ ଜଷ୍ଟ ଚିଟକି ନେଲା ହେଇଯିବା। ଦେଖୁନ୍, ହେଇଗଲା। ଟୋଟାଲି ମାନେ ମୁଇଁ କିଛି ବି ନାଇଁ କରି, ନିନି କରିଛେ ସବୁ। ଦେଖୁନ୍, ବଢ଼ିଆ ହେଇଛେ ନାଇଁ? ଫାର୍ଷ୍ଟ ଥର। ଫାର୍ଷ୍ଟ ଥର ନା ନିନି? ଫାର୍ଷ୍ଟ। ଅଟା ଟିକେ ବାଗିର ଅଟା ଦେ। ବଢ଼ିଆ ହେଇଛେ ପୁରା। ତ ରୁଟି ବି ଆଜି ନିନି ବନାବା। ହେଲା, ଆଜି ସବୁ ନିନି ଆଜି କରବା। ଦେଖୁନ୍, ପୁରା ହେଇଗଲା ରେଡି। ଦେଖୁନ୍ ତରଟା। ହଁ, ଦେଖୁନ୍। ଦେଖୁନ୍, କଡ଼େଇରେ ବି ଦେଖୁନ୍, ଟିକେ ବି ନାଇଁ ଲଟକି, ମସ୍ତ ହେଇଛେ ପୁରା। ପୁରା ବଢ଼ିଆ ହେଇଛେ, ସଫ୍ଟ ହେଇଛେ ଆଉ ବଢ଼ିଆ ହେଇଛେ। ଆଉ ନିନିର୍ ହାତ୍ ବି ଦେଖମା, ନିନିର୍ ହାତେ ବି ବେଶୀ ନାଇଁ ଲଟକି। ଦେଖା ତୋର୍ ହାତ୍। ଦେଖ, ବଢ଼ିଆ ହେଇଛେ। ତାର୍ ହାତେ ବି ବେଶୀ ନାଇଁ ଲଟକି, ଟିକେ ଟିକେ ଲଟକିଛେ। ବଢ଼ିଆ ଫାର୍ଷ୍ଟ ଟାଇମ୍ ଚିଟକିଛେ, କିନ୍ତୁ ବହୁତ ବଢ଼ିଆ ଚିଟକିଛେ ନିନି। ଦେଖୁନ୍, ତ ଠିକ୍ ଅଛେ, ଜାଗାଟାକେ ଢାପି ନେମା। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ନିନି ଆଜି ଅଟା ଚିଟକିଛେ ଆଉ ରୁଟି ବି ବନାବା। ତ ଏହାନି ଟାଇମ୍ ହେଇଗଲାନ, 9:45 ହେଇଗଲାନ ରାତିର। ଆଉ ଏହାନି ଆମର୍ ଦେଖୁନ୍ ବସା ହେଇଛେ ଏଇଟା, ଦୁଇଟା ଅଛେ ଗୁରସ୍, ବାକି ଏଇଟା ରୁଟି ଖାଇବାର୍ ଲାଗି ଗରମ କରାହେଇଛେ, ଆଉ ଏଇଟା ଚାହା ବନାବାର୍ ଲାଗି। ଚାହା ବନାବାର୍ ଲାଗି। ମାନେ ଏହାନି ଚାହାର ଅର୍ଡ଼ର ଆଇଛେ, ଚା ବନ ଫାର୍ଷ୍ଟ ପିଇମା, ପଛେ ରୁଟି ଖାଇମା। ତ ଏଇଟା ଦେଖୁନ୍, ନିନି ଚିନି ଦେଇଦେସି। ଚା ବନଉଛେ, ଆଉ ଆଜି ସବୁ କାମ ନିନି ହିଁ କରୁଛେ। ଅଟା ବି ଚିଟକିଛେ, ଆଉ ରୁଟି ବି ନେଇ যাব ନାଇଁ ବୋଲି କହୁଛେ, ଆଉ ହାଇଁ ଚା ବନଉଛେ। ତାପରେ ଏଇଟା ଇଆଡ଼େ ଗୁରସ୍ ବି ବସିଛେ। ତ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରିକି ଦେଖାଉଛେ, ଆମର୍ ନିନି ଆଜି କେନ୍ତା ଫଟାଫଟ ସବୁ କାମ କରି ନଉଛେ, ଆଉ ଯେ ଆମକୁ ଖାଇବାକେ ଦେବା ନାଇଁ, ସବୁ ବନାବା। ତ ଠିକ୍ ଅଛେ, ଯଦି ଆଜିର ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ସୋର୍ ଲାଇକ୍ ଟେ ଆଉ କମେଣ୍ଟ କରିଦେବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଦେଖୁନ୍, ଏଇଟା ସବୁ ଚିନି ଲଗେଇଦେମା। ଚା ପତ୍ତି ଆନି ଚିନି ଲଗାଲା ନା, ଦେଖମା ଚା କେନ୍ତା ବନା ହେସି ଟିକେ। ତ ଦେଖୁନ୍, ଗୁରସ୍ ବି ସିଝିଗଲାନ। ଆଉ ଇଆଡ଼େ ଚା ବି ହେଇଗଲାନ। ଠିକ୍ ଅଛେ। ତ ଦେଖମା ନିନି ହାନି ଚାହା କେନ୍ତା ବାଢୁଛେ ଦେଖୁନ୍। ଟିକେ ପଡ଼ିଗଲା ପରେ। ओके, बस हो गया। ଦେଖୁନ୍ ଚା, ଦେଖୁନ୍ ନିନି ଚା ପୁରା। ହେଇଗଲା ଚା। ଆର୍ ଟାଇମ୍ ବି କେତେ ହେଲାନ ଯେ ମୁଇଁ ଦେଖେଇ ନଉଛେଁ ଆପଣମାନଙ୍କୁ ଟିକେ। ଦେଖୁନ୍, 10 ବାଜିଲା ପୁରା। ପୁରା 10 ବାଜିଲା। ଆଉ ଇହାନି ଆମେ ପିଉଛୁ ଗରମ ଗରମ ଚା। ଗରମ। ଆମେ ଚାଟା ପିଇ ନେସୁଁ, ତାପରେ ଆମର୍ ନିନି କରବା ରୁଟି। ରୁଟି। ତ ଦେଖୁନ୍, ନିନିର ହାନି ରୁଟି କରବା ଆରମ୍ଭ ହେଇଗଲାନ। ଆଉ ସେ ଗ୍ୟାସ୍ ଅନ୍ କଲାନ, ସେ ପୁରା ଏକଲା ରୁଟି କରବା। ବାକି ମୁଇଁ ଟିକେ କରି ଲାଗମି ଭାବୁଛେଁ, କାଁ କରି 10 ଉପରେ ହେଇଗଲାନ, 10 ବଜିଲାନ, ମାନେ 10:10 ହେଇଗଲାନ। ଆଉ କରୁନ୍ କରୁନ୍ ହେନ୍ତା କରି ବି ଲେଟ୍ ହେଇଯିବା, ସେଥିର୍ଲାଗି ମୁଇଁ ବି ଟିକେ କରି ଲାଗ୍ସି ଭାବୁଛେଁ। ନହେଲେ ସେ ଭାବୁଛେ ମୁଇଁ ଆଜି ଏକଲା କରିମି ବୋଲି କହୁଥିଲା ନା। ବାକି ମୁଇଁ ବେଲି ନେମି, ସେ ଭଲ୍ ଭାବେ ସେଙ୍କି ଯାଉଛେ ତ ସେଙ୍କବା। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଫାର୍ଷ୍ଟଟା ମୁଇଁ ଏକା ବେଲମି। ହଁ, ଠିକ୍ ଅଛେ। ଫାର୍ଷ୍ଟ ରୁଟି ସେ ବେଲବା, କେନ୍ତା ବେଲବା ଯେ ଆପଣମାନେ ଦେଖବେ। ତ ଫ୍ରେଣ୍ଡସ୍, ଦେଖୁନ୍, ନିନି ଇଟା ରୁଟି ବେଲୁଛେ। ଫାର୍ଷ୍ଟ ରୁଟି ମୁଇଁ ବେଲମି ବେଲା ଆଉ ଭଲ୍ ଲାଗ୍ସି ଦିନେ, ଖୁସି ଲାଗ୍ସି ଛୁଆମାନକୁ କରେଇ ବଲବାର୍ ଲାଗି। ତ ଆଜି ନିନି ସବୁ କରମି ବୋଲି କହୁଛେ। ତ ତାର୍ ରୁଟି ବି ହେଇଗଲାନ। ଦେଖୁନ୍, ଇଟା ନିନି ରୁଟି ଏ। କେନ୍ତା ବନେଇଛେ ଯେ, ବଢ଼ିଆ ବନେଇଛେ ନାଇଁ? ଆଉ ତ ଇହାନି ବନେଇନେମା ସବୁ ରୁଟିକେ। ଆଉ ଟାଇମ୍ ବି ଆଜ୍ ବହୁତ ଲେଟ୍ ହେଲାନ। ତ ମୁଇଁ ବେଲି ନେସି, ନିନି ସବୁକେ ସେଙ୍କି ନେବା। ଆଉ ନିନି ବଢ଼ିଆ ସେକ୍ସି ବି ରୁଟିଟା। ଆଉ ବେଶୀ ରୁଟି ଆମେ ବନାବାର୍ ନାଇଁ ହେସି, ଆମେ 8-10ଟା ରୁଟି ବନାଲେ ତିନି ଜଣକେ ହେଇଯାଏସି। ତ ଦେଖୁନ୍, ହାନି ରୁଟି ହାନି ଷ୍ଟାର୍ଟ ହେଇଗଲା କରବାରଟା। ଆଉ ନିନି ବହୁତ ବଢ଼ିଆ ମାନେ ସେକ୍ସି, ଆଉ ଆଜି ବହୁତ ଖୁସ୍ ବି ଅଛେ ସେ। ଦେଖୁନ୍, ରୁଟି କରମି ବୋଲି। ଆଉ ଅଟା ବି ଚିଟକିଛେ ବହୁତ ବଢ଼ିଆ, ପୁରା ନରମ ଅଛେ ଅଟାଟା, ବହୁତ ବଢ଼ିଆ ଚିଟକିଛେ ଆଉ ରୁଟି ବି ବହୁତ ବଢ଼ିଆ ବି ହଉଛେ। ଦେଖୁନ୍, ଆମେ ରୁଟି ବି କରି ସାଇଲୁନ, ହାନି ରୁଟି ଦେଖୁନ୍ ପୁରା ଫିନିଶ୍ ସବୁ କାମ କରବାର୍ ସବୁ। ଆଉ ଟାଇମ୍ ବି ହାନି ପୁରା ହେଇଗଲାନ କିନି, 10:30 ହେଇଗଲାନ। ଆଜିକା ବହୁତ ଟିକେ ଲେଟ୍ ହେଇଗଲା ଆଜି। ସରଲା, ମୋର୍ ନିନି ଆଜି ରୁଟି କରା। ହେଇଗଲା ଆମର୍ ରୁଟି ରେଡି। ଫିନିଶ୍। ଆଜିର ଏଇ ଭିଡ଼ିଓକେ ଆମେ ଏଣ୍ଡ। ତ ଆମର୍ ରୁଟି ବି ହେଇଗଲା, ଆଉ ହାନି ଖାଇମୁ ଆମେ 10:30, ଆମର୍ ହାନି ହେଇଗଲା ଟାଇମ୍ 10:30, ହାନି ଖାଇମୁ। ଆଉ ଆଜିର ଭିଡ଼ିଓକେ ଆମେ ଏତ୍କିରେ ଏଣ୍ଡ କରୁଛୁ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ ବତାବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିନେବେ, ଲାଇକ୍ କରିନେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ପାଖେ ଥିବା ବେଲ୍ ବଟନ୍ ପ୍ରେସ୍ କରିନେବେ। ଆଉ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଆଜିର ଭିଡ଼ିଓ। ଫେର୍ ମିଲମା ଗୋଟେ ନେକ୍ସଟ ଭିଡ଼ିଓରେ।